ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲରେ ଥିବେ। ଆମେ ବି ଭଲରେ ଅଛୁଁ ସମସ୍ତେ। ଆଉ ଆମେ ତ ରେମତାରେ ଅଛୁଁ, ପରଦିନ ଆସିଛୁଁ ଇଟା। ଆଉ କାଲି ନା ଆମର ଯେନ୍ ବିହାଘର ଯିବାର ଥିଲା, ଆଉ ମାନେ ମୁଇଁ ବିହାଘର ଭିଡ଼ିଓ ଦେଇ ନି ପାରିଲି, କାଏଁଯେ କି ନା ଆମେ ଯାଇ ହିଁ ନି ବିହାଘର, ଆଉ ନିନିକେ ଟିକେ ଭଲ୍ ଲାଗଲା କାଲକା, ତ ଆମେ ନି ଗନୁ, କ୍ୟାନସଲ୍ କଲୁ, ଆଉ ବାପାକେ ଏକଲା ପଠେଇଦେଲୁ, ବାପା ଯାଇଥିଲେ। ଆଉ ଆଜି ନା ମୁଇଁ ଇଟା ମୁଡ୍ ମୁଡା ଟିକେ ଧୁଇକିରି ଗାଧେଇଛେଁ, ମାନେ କେଲେ ମୁଡ୍ ମୁଡା ଟିକେ ଧୁଇକିରି ଗାଧେଇଲେ ଭଲ୍ ଲାଗ୍ସି, ଆଜି ତ ସୋମବାର। ଆଉ ଇଟା ଚାହା ନାସ୍ତା କରିକିରି ଆମେ ଇଟା ବସିଛୁଁ। ଆଉ ମା ଯାଇଛନ୍ ଟିକେ ବାହାର ଆଡ଼େ, ଆଉ ରିୟାଂଶୀ ଆଉ ମୁଇଁ ଅଛୁଁ ଇଟା। ନିନିକେ ଟିକେ କାଲି ଭଲ୍ ନାଇଁ ଲାଗିଥିଲା, ଆମେ ଗାଁ ନି ଗନୁ। ଆଉ ଯାଇଥିଲେ ମୁଇଁ ବିହାଘର ଭିଡ଼ିଓଟା ଆପଣମାନଙ୍କର ସାଙ୍ଗେ ସେୟାର କରିଥିତି, ତ ହେଥିର୍ଲାଗି ନି କରିପାରିଲି। ଆଉ ଆମେ ନା ଇଟା ରିୟାଂଶୀ ଖେଲୁଛେ ବେଲେ ତାର୍ ସାଙ୍ଗେ ଟିକେ ଇଟା ବଇଛେ ମୁଇଁ ଏଛେନକା। ଆଉ ଏଛେନ୍ ତ ହେନ୍ତା କିଛି କାମ୍ ନି ନ, ରନ୍ଧା ବଢ଼ା କରମୁ, ଆଉ ଟିକେ ଟାଇମ୍ ଗଲା ପରେ ଆମେ ରାନ୍ଧମୁ। ଆଉ ଇଟା ABCD ର ସବୁ ଯେନ୍ ବକ୍ସ ବାଲା ଥିସି, ଇଟା ସବୁ ବାହାର କରିଛେ ଇଟା ରିୟାଂଶୀ ସାଙ୍ଗେ। ଇଟା ABCD ର ଏନ୍ତାଟା ମାନେ ସବୁ। ଆଉ ଇଟା ସେ ଖେଲୁଛେ ବେଲେ ତାର୍ ସାଙ୍ଗେ ବଇଛେ, ଇଟା ତାକେ ଟିକେ ବତଉଛେ। ତ ଫ୍ରେଣ୍ଡସ୍, ଚାଲୁନ୍ ଫିର୍ ମୁଇଁ ରନ୍ଧା ବଢ଼ା ଆଗକେ ଗଲେ ଭିଡ଼ିଓଟା ଦେଖାମି କିଛି ଟାଇମ୍ ଗଲା ପରେ। ଓ ହଁ, ଆନ୍, ଆନ୍। B କେନ ଅଛେ ଖୋଜ୍। ନାଇଁ ରେ, ଏଇଟା A। କାଇଁ ଗଲା? ଏଟା ନୁହେଁ। କାଇଁ ଗଲା? ଇଟା ଏଖାନେ ଦେଖା ତ। ନୁହେଁ। କାଇଁ କରିଦେଲୁ? ତାରପରେ ନିନି ଶୁଇଲା କି ଇଟା ମୁଇଁ ଚାଉଲ୍ ଲଗେଇ ଦେଇଛେଁ, ଭାତଟା ହଉଛେ। ଆଉ ମୁଇଁ ନା ସେନ କପଡ଼ା ଲତା ଟିକେ ରଖିଦେମି, କାଏଁଯେ କି ନା ଯେନ୍ କାଲି ତ ନିନିକେ ଭଲ୍ ଲାଗଲା ବେଲେ ଆମେ ଆଉ କିଛି ନାଇଁ କରିନ, ତ କପଡ଼ା ଲତା ମାନେ ସବୁ। ତ ଇଟା ଅଧା ବେଗ୍ ନୁ ବାହାର କରିଛେଁ ମୁଇଁ ଇଟା କପଡ଼ା ମାନେ ନୂଆ ନୂଆଟା ଯେତେ, ଆଉ ଡେଲି ୟୁଜ୍ରଟା ତ ଆଗରୁ ବାହାର କରିଦେଇଥିନୁ ଅଲଗା ବେଗ୍ରଟା, ଆଉ ଇଟା ମାନେ ନି ବାହାର କରିଥିଲି, ତ ଏଛେନକା ଇଟା ମାନେ ମୁଇଁ ସବୁ ବାହାର କରିଦେମି। ଆଉ କାଏଲ୍ କାନା ନିନିକେ ଭଲ୍ ଲାଗଲା ବେଲେ ଆମେ ହେନ୍ତା ରଖିଦେଇଥିନୁ ନ, କିଛି ନି କରି। ଆଉ ଯିବାର ଥିଲା ବି ବିହାଘର, ତାକେ ଭଲ୍ ଲାଗଲା ତ ଆମେ ତ ନି ଗଲୁ। ତ ହେଥିର୍ଲାଗି ଇଟା ଏନ୍ତା ସବୁ ଥିଲାନ, ଏଛେନ୍ ମୁଇଁ ଇଟା ସବୁ ବାହାର କରି କରିକିରି ରଖିଦେମି ଇଟା ବେଗ୍ରଟା। ତାପରେ ମୁଇଁ ଇଟା ଏଛେନ୍ ଗଡ଼ରେଜ୍ ଥି ଭରିଦେବି ଇଟା ମାନେ ନୂଆ ନୂଆଟାକେ। ତାପରେ ନା ମୁଇଁ କପଡ଼ା କୁପଡ଼ି ସବୁ ରଖି ରୁଖା ସାଇଡ୍ ଦେଲିନ, ଏଛେନ୍ ସବୁ ତୁନ୍ ଶାଗ୍ କଟାକୁଟି କର୍ମା ରାନ୍ଧବାର୍ ଲାଗି। କଡ଼ା ଶାଗ୍ କେଁ? କଡ଼ା ଶାଗ୍ ଜହ୍ନି କାଟି। ଜହ୍ନିକେ ରାନ୍ଧମା ଏଛେକା? ଏଟା ଶାଗ୍ ବାଛମା ଏଛେନ୍। ସବୁ ଶାଗ୍ କେଁ? ତାରପରେ ମୁଇଁ ଏଟା ସବୁ ଶାଗ୍କେ କୁଲା ଥି ଦେଲି, ଏଟା ବାଛି ବାଛି କରି ଟବ୍ ଥି ଦେଇକରି ଧୁଇ ଦଉଛେଁ। ଆଉ ବାଛଲା ବେଲେ ଭିଡ଼ିଓଟା ମୁଇଁ ନି କରି, ଆଉ ଶାଗ୍ଟା ନା ବେଶୀ ହେଇଯିବା କହିଲି, ଆଉ ମା'କେ ପଚରାଲି, ଏଇଟା ଅଧା ଶାଗ୍କେ କରିଛୁଁ। ଆଉ ଶାଗ୍ଟା ନା ମାନେ କି ଆଉ ଟିକେ ଖାଇତି ବାଗିର୍ ଲାଗଲେ ଭଲ୍ ଲାଗ୍ସି, ହେଥିର୍ଲାଗି ଟିକେ କମ୍ କରିଦେଲୁଁ, ଆଉ ବେଶୀ ହେଇଗଲେ ଭଲ୍ ନି ଲାଗେ। ଆଉ ପ୍ରାୟ ଆମେ ପିଆଜ୍ ଦେଇକରି କରସୁଁ ଖଡ଼ା ଶାଗ୍ ଥି, ଲେକିନ୍ ଆଜକା ମାନେ ଲେସୁନ୍ ଆଉ ଶୁଖା ମିର୍ଚା ଖାଲି ଦେମୁ, ଖଡିମୁ। ତ ଏଇଟା ଫାଷ୍ଟ ମୁଇଁ ସିଝେଇ ଦଉଛେଁ ଟିକେ ଶାଗ୍କେ। ଆଉ ଆଜି ନା ଆମର୍ ଜହ୍ନି ରାନ୍ଧବାର୍ ଅଛେ, ତ ଜହ୍ନିକେ ଫାଷ୍ଟ ଏଛେନ୍ ଏଇଟା ମୁଇଁ ରୁଖିଦେମି ଟିକେ ଟିକେ ଚାଲୁ ଛଚା ଥି, ଆଉ କାଟିଦେମି, ମାନେ କି ରାନ୍ଧବାର୍ ଅଛେ ତ ରାନ୍ଧଲେ ଯେନ୍ତା ବି ଟିକେ ସନ୍ତୁଲିଲେ ଭଲ୍ ଲାଗ୍ବା ଜହ୍ନିଟା। ତ ଇଟା ଏଛେନ୍ ଦେଖୁନ୍, ଟିକେ ଚାଲୁ ଛଚା ଥି ମାନେ ଟିକେ ଟିକେ ରୁଖି ଦେଇଛେଁ। ଆଉ ଏଛେନ୍ ଇଟା ପାଏନ୍ ଥି ମାନେ ଖଣ୍ ଖଣ୍ କରିକି ଦେଇଦେମି, ଆଉ ତାରପରେ ଫେର୍ ଧୁଇ ସାରିଲା ପରେ ଫେର୍ କାଟ୍ମି ଏଟାକେ ଛୋଟ୍ ଛୋଟ୍ କରି। ଏଟା ଖଣ୍ ଖଣ୍ କରିକିରି ଦେଇ ଦେଇଛେଁ ପାଏନ୍ ଥି। ଆଉ ଏଛେନ୍କା କାଟ୍ମି ଏଟା ପୁରା ଛୋଟ୍ ଛୋଟ୍ ପିସ୍ କରିକିରି କାଟ୍ମି ଆଉ ତେଲ୍ ଥି ସନ୍ତୁଲି ଦେମି। ତାରପରେ ଫେର୍ ଇଟା ଜହ୍ନି ଆଉ କଡି ବରି କରି ରାନ୍ଧମୁ ସୁର୍ଷୋ ବେସର ଦେଇକିରି। ଏଟା ଦେଖୁନ୍, କାଟିକିରି କେନ୍ତା ଛୋଟ୍ ଛୋଟ୍ ପିସ୍ ରଖି ଦେଇଛେଁ ଏଟା। ତାପରେ ଏଛେନ୍କା ସନ୍ତୁଲି ଦେମି ଏଟାକେ। ତାପରେ ଏଟା ଲେସୁନ୍ ଆଉ ଶୁଖା ମିର୍ଚା ଦେଇକିରି ଏଟା ଶାଗ୍କେ ଖଡି ଦେଲୁନ। ଆଉ ଏଟା ଏଛେନ୍କା ମୁଇଁ ଜହ୍ନିକେ ଟିକେ ସନ୍ତୁଲି ଦଉଛେଁ। ତାପରେ ଜହ୍ନି, କଡି, ବରି ଦେଇକିରି ରାନ୍ଧମୁ, ସୁର୍ଷୋ ବେସର ଦେଇକିରି। ତାପରେ ଏଟା ଜହ୍ନିକେ ଟିକେ ସନ୍ତଲିକରି ମୁଇଁ ଅଲଗେଇ ଦେଇଛେଁ, ଆଉ ଏଛେନକା କଡି, ସୁରଷ ବେସାର ଆଉ ବରି ଦେମି ପୁରା। ଏଇଟା ନା କଡିକେ ଟିକେ ଲାଲ୍ କରି ଭାଜି ଦେଲିନ, ତାପରେ ଏଛେନକା ଦେମି ସୁରଷ ବେସାର। ତାର୍ ଉପରେ ମୁଇଁ ଦେଇଦେମି ନୁନ୍ ଆଉ ହଲ୍ଦି। ନୁନ୍‌କେ ପଛେ ଦେମି ଟମାଟର ଦେଲେ। ତାପରେ ଏଇଟା ହଲ୍ଦି ଦେଇଦେଲି। ତାରପରେ ଆମେ ଟମାଟର ଲଗେଇଦେଲେ। ଏଇଟା ନା ଜାନସି, ଏଇଟା ଜାନସି ପାଉ ହେଇଛେ। ହାଏ କରିଦେ ଟିକେ, କରିଦେ ଟିକେ। ଶୁଇ ଉଠିଛେ, ଏଇଟା ଟିକେ ଶୁଇଥିଲା, ହେଥିର୍ଲାଗି ଏନ୍ତା ହଉଛେ ସେ। ଆଉ ଏଇଟା ପାଉ ହେଇଛେ ନି ମାନବା। ଚାଲ ତ। ହଁ। ନୁନ୍ ଲଗାମା, ନୁନ୍, ନୁନ୍। ନୁନ୍ ନି ଲଗାବୁ? ଲଗାବି। ତୁଇ ଲଗାବୁ? ବଡ଼ ହେଲୁନୁ ତୁଇ? ତୁଇ ନୁନ୍ ଲଗେଇ ଜାନି ନେବୁ? କାଁ ହେଲା? ହେତ୍କି ଲଗାମା। ତାପରେ ଏଇଟା ଟମାଟର ବିଲି ଗଲାନ, ବେସାର ବି ହେଇଗଲା। ଏଛେନ୍ ମୁଇଁ ଏଥି ଦେଇଦେମି ଜହ୍ନିକେ। ତାପରେ ବରି ବି ଲଗେଇଦେମି। ତାପରେ ଏଥିରେ ପାଏନ୍ ଦେଇଦେମି ମୁଇଁ। ତାପରେ ଫୁଟଲେ ହେଇଯିବା, ମାନେ ବରିଟା ବି ସିଝିଯିବା ପାଏନ୍ ଥି। ଟିକେ ଫୁଟବା ବେଲେ ଟିକେ ଟିକେ ଶୁଖା ଶୁଖା ଲେଖା, ବେଶୀ ଝୋଲ୍ ନି କି ବେଶୀ ଶୁଖା ନି। ତାପରେ ମୁଇଁ ଜହ୍ନି ତୁନ୍ ବସଉଥିଲି ବେଲେ ଏଇଟା ମା ଆଲୁ ଆଉ କୁନ୍ଦ୍ରୁ କାଟି ଦେଇଛନ୍, ଏଛେନ୍ ଏଟାକେ ମାନେ ଭଜା କରିଦେମି। ତାପରେ ଏଇଟା ହେଇଗଲାନ ଜହ୍ନି କଡି ବରି, ଆଉ ପାନି ବି ଅଣ୍ଟି ଗଲାନ, ଏତ୍କି ଥିବା। ମୁଇଁ ଏଛେନ୍ ଏଇଟା ବନ୍ଦ କରିଦେମି, ପଛେ ଆଉ ଟିକେ ଶୁଖା ହେଇଯିବା। ଆଉ ଇଆଡ଼େ ମୁଇଁ ଭଜା ବସେଇ ଦେଇଛେଁ ଏଇଟା। ଏଛେନ୍ ଏଇଟା ଲଗେଇଛେଁ କୁନ୍ଦ୍ରୁ ଆଲୁ ଭଜା, ନିହା ହୁଏ। ଆଉ ଏଛେନ୍ ରନ୍ଧା ବଢ଼ା ସରଲା ଏଇଟା, ଆଉ ଏଇଟା ବସିଛୁଁ ଆମେ। ଏଛେନ୍ ଟିକେ ଆଜି ନୁ ଆମର ଇନେ ନାମ୍ ବସବା, ତ ଏଛେନ୍ କଲସ୍ ବୁଡ଼େଇ ଯିବେ, ପାଏନ୍ ନେଇ ଯିବେ, ତ ହେଥିର୍ ଲାଗି ଏଇଟା ରିୟାନ୍ସି ଟିକାଟେ ମଖେଇଦେଲି ରିୟାନ୍ସିକେ। ଏଛେନ୍ ଦେଖିଯିବା ଯେ ନା ରିୟାନ୍ସି। ଏଇଟା ରିୟାନ୍ସି ରେଡି ହେଇଗଲାନ। ହାଏ ହଉଛେ, ଟିକା ମାଖିଛେ, ଟିକା ପାଉଡର ମାଖଲାନ, ଏଛେନ୍ ଯିବା ମା ସାଙ୍ଗେ ଦେଖି ବାଟକେ। ମୁଇଁ ବି ଯିମି। ହଁ, ହେଲା, ହେଲା, ହେତ୍କି ମାଖ, ହେତ୍କି ମାଖ। ହେଲା ନ, ଦେ ଦର୍ପଣ ଦେ। ରଖୁଛେଁ। କାଁ ହେଲା? କାଁ ହେନ୍ତା କରୁଛୁ? ଦେ, ଆନ୍ ଦେ, ରଖମା ଦେ, ଭାଙ୍ଗି ଯିମା ଦେ, ହଁ। ବଜା ବାଜୁନ୍ ବାଜୁନ୍।